ଗିରିଜାର ଫୁଲ ରେ ସିଆ ମୋର କଲା ଭମର, ନାଗର ହୋ କଲା ଭମର। ଏ ମୋର ଫୁଲକେ ଦେଖି ଲୁଭେ ମରୁଛ ମାନେ ଲାଗେ ଡର। ଏ ମୋର ଫୁଲକେ ଦେଖି ଲୁଭେ ମରୁଛ ରେ ନେ ଲାଗେ ଡର। ଏ ମାମୁଁ ଗୋ, ଏ ମଲି ମାଲତୀ ସେବତୀ ରେ। ଏ ଫୁଲ ଫୁଟେ ନାନା ଜାତି ମା, ଫୁଲ ଫୁଟେ ନାନା ଜାତି। ଓ ମଲି ମାଲତୀ ସେବତୀ ଗୋ। ଫୁଲ ଫୁଟେ ନାନା ଜାତି ମା, ଫୁଲ ଫୁଟେ ନାନା ଜାତି। କେଉଁ ଫୁଲରେ ଦର ମୋର କାହାରେ ନଟ ନାଗର। ଆର୍ କେଉଁ ଫୁଲରେ ଦର ମୋର କାହାରେ ନଟ ନାଗର। ଇ ମୋର୍ ଫୁଲକେ ଦେଖି ଲୁଭେ ମରୁଛ ରେ ନେ ଲାଗେ ଡର। ଇ ମୋର୍ ଫୁଲକେ ଦେଖି ଲୁଭେ ମରୁଛ ମାନେ ଲାଗେ ଡର। ଆଗୋ ରାଧିକା ବୋଇଲେ କାହିଁରି ଚୁର, ପର ଘରେ ପଶ ନିଶା ରାତ୍ରର। ଆଗୋ ବିଡ଼ମ୍ବନା ବାକ୍ୟ କହୁଛ କେତେ। ଇମା ମରଣକୁ ଭୟ ନାହିଁ ତୋର ଚିତ୍ତେ ପଲା যাব ନଇ। ଆର୍ ଜାଣିଲେ ନଣନ୍ଦ ବୋଲିବେ କି ମନ୍ଦ ନିଲାଜ ରେ ନିଲାଜ। ମର୍ତ୍ତ ସଙ୍ଗତେ ଅଛନ୍ତି ଶୁଇରେ ନିଲାଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଚୋର ନୁହଇ, ନନ୍ଦ ଯଶୋଦାଙ୍କର ତନୟ ମୁହିଁ। ହେ ତ ନଣନ୍ଦକୁ ଭୟ ନ କର ମନେ, ହେ ତ ନଣନ୍ଦକୁ ଭୟ ନ କର ମନେ। ନିଦ୍ରା ଗୋଟି ଅଛି ତିନି ଭୁବନେ, ଗୋପନର ନାରୀ ଯେତେ। ଆଗୋ ଦୂତୀକୁ ଛାଡ଼ିଣ ସର୍ବେ ଅଚେତନ, ଆଗୋ ଦୂତୀକୁ ଛାଡ଼ିଣ ସର୍ବେ ଅଚେତନ। ହେ କିଶୋରୀ ଗୋ, ମାଇ ଗୋ କୀଟ ପତଙ୍ଗ ସହିତେ। ମାମୁଁ ଗୋ, ଏମାନେ ତ ଚୋର ହେ ନାଇଁ ସେ ବୋଲୁଛନ୍ ପିଲା, ଏକଲା ଫେକଲା ନନୀକେ ଡାକି ଦେମି ଗୋ। ଆର୍ ଉଠ ରେ ନନୀ ମୋର୍ ସୁରବନୀ, ଚୋର କେନ୍ତାଟା ଯେ ଦେଖମା। ହେ ଉଠ ରେ ନନୀ ମୋର୍ ସୁରବନୀ, ଚୋର କେନ୍ତାଟା ଯେ ଦେଖମା, ଦେଖମା, ଦେଖମା। ତାର ଲେଞ୍ଜ କାଟି କରି, ଶିଙ୍ଗ ଭାଙ୍ଗି କରି, ଘାସ ଦେଇ କରି ପୁଷମା। ତାର ଲେଞ୍ଜ କାଟି କରି, ଶିଙ୍ଗ ଭାଙ୍ଗି କରି, ଘାସ ଦେଇ କରି ପୁଷମା। ତୋର ଜରାଇଲ ଘର ଜୁଗିଥିମି ମୁଇଁ ମା, ଘରେ ରହିଥିମି ମୁଇଁ। ହେ ତୁମେ ଯିବ ଚୋର ଚରାଇଲ, ଘର ଜୁଗିଥିମି ମୁଇଁ ଲୋ, ଘର ଜୁଗିଥିମି ମୁଇଁ। ଆର୍ ସକାଲ ପାଇଲେ ତୁମର ଦାଦା ଆଏଲେ, ସକାଲ ପାଇଲେ ତୁମର ଦାଦା ଆଏଲେ, ଆର୍ ତାହାକେ ନେଇ ତ ଦେଖମା, ଦେଖମା, ଦେଖମା। ଉଠ ଲୋ ନନି ମୋର୍ ସୁର ବହନି, ଚୋର କେନ୍ତାଟା ଯେ ଦେଖମା। ଉଠ ରେ ବହନି ମୋର୍ ସୁର ନନି, ଚୋର କେନ୍ତାଟା ଯେ ଦେଖମା। ଏ ନନି ଲୋ। ବାବା। ଏ ଯୋ ତାଙ୍କର ନାଁ, ତାଙ୍କର ଗାଁ ମାନେ ପଚାରିକି ଆସବ ଯୋ। ଆଗୋ ବାବୁ ମାନେ, ଆଗୋ ସୁନା ମାନେ, ତମେ କାହିଁ ଆଇଛ, ତମର ନାଁ କାଣା, ତମର ଗାଁ କାଣା ବୋଲି କହିକିରି ଆସ ରେ। ଯେ ମାମୁ ଗୋ, ଏ ଦେଖି ଯିମା ରେ, ଗାଁର ଛୁଆ, ଆମର ଘରକେ ପୁରା ଚୋର ମାନେ ଆଇଛନ୍। କାଣ ମାନେ ଆଇଛନ୍? ଚୋର ମାନେ ଆଇଛନ୍, ଦେଖି ଯିମା। ଇବା ତମର ଲାଗି ଚୋର ଆଇଛନ୍? ଏ ଗାଁର ଛୁଆ, ଚୋର ଆଇଛନ୍ ରେ, ମରଣ ଖିଆ। ଚୋର ଆଇଛନ୍। ହଏ, ଆ ଯିମା, ଚୋର କେ ଦେଖି ଯିମା। କହଡ଼ି ଦିଅ ରେ, ମାଇକୁ ତୁନି ତୁତେ ଦିଅ। ଏ ଆରେ କେନ୍ ଗାଁର ଛୁଆ ବାଘ ଧରା ବାର ଦୁଆରେ ହେଇଛେ ଠିଆ। କେନ୍ ଗାଁର ଛୁଆ ବାଘ ଧରା ବାର ଦୁଆରେ ହେଇଛେ ଠିଆ। ଇ ମଡି ଖିଆ କୁକରା ଚୋରେ। ଅଛନ୍ଦା ବନ୍ଦା ନାଇଁ କେ ଜାନି, ଅଛନ୍ଦା ବନ୍ଦା ନାଇଁ କେ ଜାନି, ଇ ଗାଁର ଛୁଆ ଯେତେ ମୋରେ। ଅଛନ୍ଦା ବନ୍ଦା ନାଇଁ କେ ଜାନି, ଅଛନ୍ଦା ବନ୍ଦା ନାଇଁ କେ ଜାନି, ଇ ଗାଁର ବୁଢ଼ା ଯେତେ ମୋରେ। ମାମୁ ଗୋ। ୟାର ମଲେ କେ ତୋର ମା ବୁଆ ଦେଲେ କେ ତତେ ମୁରୁଛି। ଠିକ୍ ଯାଉ ତୋର ମନୁ ଜନମ ହେବ ସନ୍ତୁ ପ୍ରେମାଛି। ଆର୍ କେନ୍ ଗାଁର ଛୁଆ ବାଘ ଧରା ବାର ଦୁଆରେ ହେଇଛେ ଠିଆ, କେନ୍ ଗାଁର ଛୁଆ ବାଘ ଧରା ବାର ଦୁଆରେ ହେଇଛେ ଠିଆ, ମଡି ଖିଆ କୁକରା ଚୋରେ। ଅଛନ୍ଦା ବନ୍ଦା ନାଇଁ କେ ଜାନି, ଅଛନ୍ଦା ବନ୍ଦା ନାଇଁ କେ ଜାନି, ଇ ଗାଁର ଛୁଆ ଯେତେ ମୋରେ। ଅଛନ୍ଦା ବନ୍ଦା ନାଇଁ କେ ଜାନି, ଅଛନ୍ଦା ବନ୍ଦା ନାଇଁ କେ ଜାନି, ଇ ଗାଁର ବୁଢ଼ା ଯେତେ ମୋରେ। ଯେ ମାମୁ ଗୋ, ଯେ ପିଲାମାନକେ ପଚରାମା ତାକର୍ ନାଁ ଗାନି କେ। ଆଗୋ ବାବୁ ମାନେ, ମୋର୍ ସୁନା ମାନେ ଗୋ, ତମର୍ ନାଁ ଗାଁ କାଁ କାଁ ନାଁ ଗୋ? ଆମର୍ ନାଁ? ହଏ। ବେଲେ କହିଦେମି। କହିଦିଅ ଗୋ। ଅରିଜିନାଲ କହିଦେମି ନା ଡାଇରେକ୍ଟ ବୁଝେ। ତାହେଲେ ମୋର୍ ନାଁ ଶ୍ରୀକୃଷ୍ଣ ଚନ୍ଦ୍ର। ଆରେ ଇତା? ବାବୁ ନାଁ? କାଁ ନାଁ? ହଁ। ଯେ ବହୁ ଗୋ। ୟେସ୍ ମ୍ୟାମ୍। ଏ, ଜଣେକର୍ ନାଁ ପରେ ଶ୍ରୀକୃଷ୍ଣ ଚନ୍ଦ୍ର ଆର୍ ଜଣେକର୍ ନାଁ ପରେ 14-15 ଲୋ। ସତେ? ହଏ, ହଏ। ନନି ଲୋ। ବାବା। ଯଦି ସେମାନେ ଶ୍ରୀକୃଷ୍ଣ ଚନ୍ଦ୍ର ହେଇଛନ୍, ହଏ ଲୋ। କାହାକେ ପଚରାଲ ଲୋ? ଏ, ଇଟା ତେ ଗୁଟେକେ ପଚରେଇଛେ ଲୋ। ଗୁଟେକର୍ ନାଁ ଚାରଣ ଆର୍ ଗୁଟେକର୍ ନାଁ ମୁଷ୍ଟିକ। ହଏ, ହଏ। ସତେ? ଆର୍ କଂସ ରାଜା ବସିଛନ୍ ବଲ ହେଟା। ହଏ, ହଏ। ଶୁନ ତ ନନି। କାଁ ବଏଲ? ଯଦି ପ୍ରକୃତ ସେନ କୃଷ୍ଣଚନ୍ଦ୍ର ହେଇଥିବେ, ହଏ। ହେଟା ତୁମର ମଉସା ପୁଅ ହେଇଥିବେ, ତୁମେ ଚିହ୍ନି ନି ପାରଲ କେଁ? ଏ ବୁଆ। ହେଟା କୃଷ୍ଣଚନ୍ଦ୍ର ନୁହେଁ, କୃଷ୍ଣ ବଳରାମ ହେଇଥିବେ ଲୋ। ସତେ କେଁ? ଏ ଦୁଇ ଭାଇ ଆଇଛନ୍ ଯେ ଲୋ। ହେନ୍ତା କେଁ? ହଏ। ଶୁନ ତ ଲୋ ବନି। ହେ ମାଧବ, ହେ କେଶବ, ଆର୍ କହ ମୋ ପ୍ରଶ୍ନ ଉତ୍ତର। ଆର୍ ଯେବେ ନନ୍ଦ ସୁତ ଦେବ ଉତ୍ତର, ହେ ଯେବେ ନନ୍ଦ ସୁତ ଦେବ ଉତ୍ତର ମା। ହେ ମାଧବ, ହେ କେଶବ, ରାଧିକା ଲେଖେ ପତର। ଏ ନନି, ଯଦି ସେମାନେ ତୁମର ମଉସା ପୁଅ ହେବେ, କୃଷ୍ଣଚନ୍ଦ୍ର ହେବେ, ଆଗୋ ମହାରାସର କଥା କହେବ। ଆର୍ କେଉଁଠାରେ ହେଲା ବତାଇ ଦେବ। ଆର୍ କେତେ ଦିନ ଯାଏ ମା ସେ ରାସ ହଇଲା, ଏ କେତେ ଦିନ ଯାଏ ଗୋ ସେ ରାସ ହଇଲା, ତୁମେ ଥିଲ ବାବୁ କେତେ ବରଷର ମା? ହେ ମାଧବ, ହେ କେଶବ, ରାଧିକା ଲେଖେ ପତର। ଏ ନନି ଲୋ, ପ୍ରଥମରେ ରାଧା କୃଷ୍ଣଙ୍କର ମହାରାସଟା କେନ୍ ଜାଗାରେ ହୋଇଥିଲା? ହଏ, ହଏ। ତ ସେହି ସମୟରେ ବାବୁକେ କେତେ ବୟସ ହଉଥିଲା? ହଏ ଲୋ। ଆର୍ ଗୁଟେ କଥା କହେବେ ଲୋ ନନି। କାଁ କଥା ଲୋ? ଆଗୋ କିଏ କିଏ କେଉଁ ରୂପରେ ରାସ ଦେଖି ଯାଇଥିଲେ ସେଠାରେ। ଆର୍ ବାବୁଲୁ ମଗା ପଚାରୁଛେ ଧନ, ହେ ବାବୁଲୁ ମୋରେ ପଚାରୁଛେ ଧନ, କେଉଁ ପୁରାଣରେ ଏହା ଉତ୍ତର ମା? ହେ ମାଧବ, ହେ କେଶବ, ରାଧିକା ଲେଖେ ପତର। ଆଗୋ ବୃଦ୍ଧ ବକୁର ଏମାନେ ରାଜା, ଏମାନେ କରନ୍ତି ତୁମ୍ଭରେ ପୂଜା। ଆଗୋ ତୁମ୍ଭ ଆଦ୍ୟ ଗୁଣ ଶୁଣିବା ପାଇଁ ସର୍ବଦା ଯୋଗ ଧ୍ୟାନ ଛନ୍ତି ରହି ଗୋ ପାର୍ବତୀ ଯେ ପଞ୍ଚାନନ। ଆର୍ ଅତି ଆଦରରେ ବ୍ରହ୍ମ ଜ୍ଞାନ ଗୋଟିଏ ଆର୍ କରିଥିଲେ ପରକାଶ ସେହି ପରି ଗୋ ମତେ ବୁଝାବ ଶ୍ରୀ ହରି। ନନି, ଯେନ୍ତା ଦିନେ ଏକାମ୍ବର ବନ ମଧ୍ୟରେ ସେହି ଶିବ ମହାପ୍ରଭୁ ପାର୍ବତୀଙ୍କୁ କୋଳରେ ଧରି ବ୍ରହ୍ମଜ୍ଞାନ କହିଥିଲେ ଲୋ ନନି, ସେହିପରି ଭାବରେ ଯଦି ଆମେ ବ୍ରହ୍ମଜ୍ଞାନ ଯେନ୍ତା କହିଥିଲେ, ସେହି ପ୍ରକାରେ ଯଦି ପିଲା ଆଜି ଆମକୁ ଇ କଥାବାର୍ତ୍ତା ବୁଝେଇଦେଲେ, ବିଶ୍ୱାସ କରି ଘରକେ ଡାକି ଆନମା ଲୋ ବନି। ଯ ତାହେଲେ ବାବୁ କହ ବଲ। ଆଗୋ ବାବୁ ଗୋ। ଓ, ଓ। ଆଗୋ, ଇ କଥା ମାନେ ବୁଝେଇ ଦିଅ ପିଲା, ଘରକେ ନେମୁ କଲେ। ଯେ ହଏ ଗୋ, ପହେଲା ଲଗଚିନ ଏ ଭାତ ବୋଲି ଖାଇବ ଆର୍ ଖଟ ବୋଲି ଶୁଇବ। ଆମକେ ବୋଲଛ ବଳରାମ ଜଗନ୍ନାଥ। ହୋ, ହୋ। ଆମେ ବଳରାମ ଜଗନ୍ନାଥ ଲୋକ କେନ୍ ଏଙ୍ଗଲରୁ ଦିଶୁଛୁ? ଆଗୋ, କଲିଆ ଗୁରିଆ। ମୋ ରୂପ ମତେ ଅଗୋଚର, କାହୁଁ ଜାଣିବ ନର ଛାର। ତମର ଏନ୍ତା ନଙ୍ଗଲି ମାନେ କେନୁ ସର୍ ପାଇବ ଗୋ? ତୁମେ ତ ଚିରାପଟା ଖୁଲି ଦଉଛ ଆର୍ ଯମୁନା ଘାଟକେ ଝପେଇ ହଉଛ। ତୁମର କେତେ ବୁଦ୍ଧି ଗୋ ମାଇକିନା ଜାତ? ହେଁ? ଏ ବାବୁ, ଇମାନେ ବୋଲଛନ୍ ମତେ ମୁଷ୍ଟିକ ଆର୍ ଚାଣୁର। ଚାଣୁର କିଏ ଜାନିଛୁ? କଂସର ପାତ୍ର ମନ୍ତ୍ରୀ, ମହାମନ୍ତ୍ରୀ, ମହାମନ୍ତ୍ରୀ ଚାଣୁର ବସି ଦ୍ୱାରପାଲ ନିସେ। ହେଲେ ଇମାନେ ମତେ ଚିହ୍ନି ନି ପାରବାର ମୋର୍ ମାଇ ଘରେ। ଏ ବାବୁ, ହରି ଅର୍ଜୁନ ଏକା ବେଲେ ପଡ଼ିଲେ କୃଷ୍ଣ ପାଦ ତଲେ। ମୋର୍ ମାଇ ଘରେ ମତେ କୃଷ୍ଣ ଭଗବାନ ଚିହ୍ନି ନି ପାରଲେ କେଁ ବୋଲଛେ? ନନି, ଏଟା ଆମର୍ ଘରକେ ମୋର୍ ଭଞ୍ଜା ଏନ୍ତା ପ୍ରକାର ନାଇଁ ଆସେ। ମୋର୍ ଭଞ୍ଜା ରୂପ ମୁଇଁ ଜାନିଛେଁ, ମୋର୍ ରୂପ କେନ୍ତା ଦେଖାବେ ସେମାନେ ଯେ। ମତେ ଲାଗଲା ଛୁଆ ଛୁଆ ଗୋଦା ଗୁଟେ ଧରିଛନ୍ କାହେଲେ। ଆଚ୍ଛା। ଚାରୁନା ମୁଷ୍ଟିକ ଭଳିଆ ଲାଗଲା ଯେ ମୁଇଁ ହେନ୍ତା ଭାବୁଥିନି। ଏ ବାବୁ, ଦିନେ ଅର୍ଜୁନ ମନରେ ଗର୍ବ କରିଥିଲା, ମୁଇଁ ଶ୍ରେଷ୍ଠ ଧାରୀ ଧନୁଧର ବୋଲିକରି, ମାନେ ବିଶ୍ୱ ବ୍ରହ୍ମାଣ୍ଡର ସର୍ବଶ୍ରେଷ୍ଠ ଧନୁଧର ବୋଲିଥିଲେ। ଦିନେ ହନୁମାନ ସାଙ୍ଗେ ପ୍ରତିବାଦ କରିଥିଲା। ହେଁ? ତ ସେ ଟାଇମରେ କାଁ କରିଥିଲି ମୁଇଁ ଜାନିଛୁ? ହନୁମାନକେ ରାମ ଅବତାର ଦେଖେଇଥିଲି ଆର୍ ଅର୍ଜୁନକେ କୃଷ୍ଣ ଅବତାର ଦେଖେଇଥିଲି ଗୁଟେ ରୂପରେ। ଆଜ୍ ମୋର୍ ମାଇ ଘରେ ସେନ୍ତା ଅବତାର ଦେଖାମି। ଇ କଥା କହେଲେ ବିଶ୍ୱାସ କରବ ତ? ସାର୍। ଆଜ୍ଞା। ଇହାଦେ ଦେଖମା କେନ୍ତା କେନ୍ତା ଯେ। ଆଗୋ ଶୁଣ ଶୁଣ ରାଧା ମାଇ, ଦେଇ କରିବ ନ ହେ ଯାହା ପଚାରିଲ ମାଇ ଗୋ କର ତୁ ଶ୍ରବଣ। ଆଗୋ ଶୁଣ ଶୁଣ ରାଧିକେ ଗୋ ଦେଇ କରିବ ନ, ଯାହା ପଚାରିଲ ମତେ କର ଗୋ ଶ୍ରବଣ। ଆଗୋ ଶରଦ ପୂର୍ଣ୍ଣିମା ଦିନ ବୃନ୍ଦାବନ ଜାଣ, ମହାରାସ କରିଥିଲେ ପ୍ରଭୁ ନାରାୟଣ, ମହାରାସ କରିଥିଲେ ପ୍ରଭୁ ଭଗବାନ। ତ ବାବୁରେ ସବାରୁ, ମାଇ ଘରେ ବୋଲିଥିଲେ, କେନ୍ ଜାଗାରେ ମହାରାସ ହେଇଥିଲା? ବାସ୍, ବାସ୍। ଶରଦ ପୂର୍ଣ୍ଣିମା ଦିନ ହଏ, ହଏ। ବୃନ୍ଦାବନରେ ଭଗବାନ ମହାରାସ କରିଥିଲେ। ହଏ, ହଏ। ତ ତମକେ କେତେ ବର୍ଷ ହଉଥିଲା ବୋଲଛନ୍? ହଁ। ଆର୍ ତୁମେ କେତେ ମାସ ତକ୍ ତୁମେ ମହାରାସ କରିଥିଲ? ହଏ, ହଏ। ବା କେତେ ଦିନ? ବାସ୍। ଆଗୋ 7.5 ବର୍ଷ ମାଇ ଗୋ ହେଉଥିଲା, 6 ମାସ ପର୍ଯ୍ୟନ୍ତେ ରାସ ହେଲା ଧନ। ହେ 7.5 ବର୍ଷ ମାଇ ଗୋ ହେଉଥିଲା ଧନ, 6 ମାସ ପର୍ଯ୍ୟନ୍ତେ ରାସ ହେଲା ଧନ। ଦେବ ପଞ୍ଚାନନ ଦେଖ ପାର୍ବତୀକୁ ଘେନି, ବୃନ୍ଦାବନେ ରାସ ଦେଖି ମିଳିଲେ ଗୋ ଯାଇ, ବୃନ୍ଦାବନେ ରାସ ଦେଖି ମିଳିଲେ ଗୋ ଯାଇ। ତ ବାବୁରେ, ଯେତେବେଲେ କୃଷ୍ଣଚନ୍ଦ୍ର ଭଗବାନ ମହାରାସ କରୁଥିଲେ, ଆଚ୍ଛା, ଆଚ୍ଛା। ତ କୃଷ୍ଣଚନ୍ଦ୍ରକୁ 7.5 ବର୍ଷ ହଉଥିଲା। ହଉଥିଲା। ଏବଂ 6 ମାସ ତକ୍ ସେ ବୃନ୍ଦାବନରେ ମହାରାସ କରୁଥିଲେ। ତ ଯେତେବେଲେ 6 ମାସ ତକ୍ କରିଛନ୍, ଦିନେ ପାର୍ବତୀ କହୁଛନ୍ ମହାଦେବ ବାବାକେ, କାଁ ବୋଇଲେ? ହେ ହୋ ପ୍ରଭୁ, ହଁ, ହଁ। ବିଷ୍ଣୁ ଭଗବାନ ବା କୃଷ୍ଣଚନ୍ଦ୍ର ଭଗବାନ, ଆଚ୍ଛା। କାଏଁ ରାସର ରାସ କରୁଛନ୍ ଯେ 6-6 ମାସ ଲାଗୁଛେ? ବାସ୍, ବାସ୍, ବାସ୍। ଚାଲ ତ ଟିକେ ଦେଖିଯିମା ବୋଇଲେ। ହଁ, ହଁ। ଏଁ? ଯେତେବେଲେ ଦେଖିଯିମା ବୋଇଲେ କେନ୍ ରୂପରେ ଯାଇଛନ୍? କେନ୍ ରୂପରେ ଯାଇଛନ୍? ଆଗୋ ବାନର ବାନରୀ ଯେ ରୂପକୁ ଧରିଣ, ବନେ ରାଜା ମାଇ ଗୋ ମିଲିଲେ ତକ୍ଷଣ। ଯେ ରଥ ଟିକେ ଅଟକ। ଯେତେବେଲେ ମାକଡ଼ ଆର୍ ମାକଡ଼ ହେଇଛନ୍, ତ ଇ ସମୟରେ କାଣା ହେଇଛନ୍, ସେମାନେ ମହାରାଜ ଦେଖି ଯାଇଛନ୍। ହେଲା କେଁ? ମାକଡ଼ ମାକଡ଼ ହେଇ ଦେଖିଥିଲେ ସେମାନେ ମହାରାଜ ଦେଖି। ହେଲା କେଁ? ନି ହେଲା କେଁ ଯେ? ନା ରେ ବହୁ। ହେଲା ଭାଲି? ମତେ ତ ନି ହେଲା ବାଗୁ ଲାଗୁଛେ ଲୋ। ନି ହେଲା? ନି ହେଲା କେଁ? ଆଚ୍ଛା, ହଉ, ଠିକ ଅଛେ। ହଁ। ଯେତେବେଳେ ସେ ବାନର ଏବଂ ବାନରୀ ହେଇଥିଲେ, ବାସ୍, ବାସ୍। ତ ଇ ରୂପ ଧରିକି ନେଇ ଯାଉ। ହଁ। କେନ୍ ରୂପ ଧରିକି ଯାଇଥିଲେ? କେନ୍ ରୂପରେ? ଆଗୋ ତକ୍ଷଣେ ଗୋପାଳ ବେଶ ହୋଇଲେ ଗୋ ପୁଣ। ବୃନ୍ଦାବନେ ରାଧା ମାଇ ଗୋ ମିଲିଲେ ମୋହନ। ରାସ ଦେଖିବାକୁ ମାଇ ଗୋ ଯାଇଥିଲେ ପୁଣ। ଭାଗବତେ ଏହି କଥା ଅଛି ଗୋ ପ୍ରମାଣ। ଭାଗବତେ ଏହି କଥା ଅଛି ଗୋ ପ୍ରମାଣ। ରାଧା ମାଇ ଗୋ, ତୋତେ କଥାଟା ପଚାରେ ଦେବ ବୁଝାଇ, ରାଧା ମାଇ ଗୋ। ତୋତେ କଥାଟା ପଚାରେ ଦେବ ବୁଝାଇ, ରାଧା ମାଇ ଗୋ। ଏ ସଭାରେ ଶୁଣିବେ ଗୋ ମାଇ, ସଭାରେ ଶୁଣିବେ ଟି ଗୋ ମାଇ। ସଭାରେ ଶୁଣିବେ ପଣ୍ଡିତ ଜନ, ରାଧା ମାଇ ଗୋ। ତୋତେ କଥାଟା ପଚାରେ ଦେବ ବୁଝାଇ, ରାଧା ମାଇ ଗୋ। ତ ବାବୁରେ, ମାଇ ଘରେ ମତେ କାଁ ବୋଲିଥିଲେ, ମହାରାଜର କଥା ପଚରିଥିଲେ। ତ ସେଇ ମହାରାଜଟା କେନ୍ ଜାଗାରେ ଅଛେ ପଚରାମା। ଆଗୋ କେଉଁ ପର୍ବତରେ ରାସ ମଣ୍ଡଳୀ ରହିଅଛି ମତେ କହିବ ଛଏଲି ଗୋ, ଆହା ମୋର ନବ ଛଏଲି। କେଉଁ ପର୍ବତ ଶିଖରେ ମାଇ ରହିଅଛି ସତ ରାସ ମଣ୍ଡଳୀ, ବୁଝାଅ ନବ ଛଏଲି। ଦୀର୍ଘ କେତେ ତାର ପ୍ରସ୍ଥ ଅଛି କେତେ? ଦୀର୍ଘ କେତେ ତାର ପ୍ରସ୍ଥ ଅଛି କେତେ? ବାବୁରେ, ସେ ରାସ ମଣ୍ଡଳୀ କେନ୍ ପର୍ବତରେ ଅଛେ? ତାର ଦୀର୍ଘ କେତେ? ତାର ଉଚ୍ଚତା କେତେ? ଏଁ? ଏହି କଥା ମାନ ମତେ କହ ଗୋ ନବ ଛଏଲି। ରାଧା ମାଇ ଗୋ ଚାନ୍ଦ ମୁହିଁ ଗୋ, ରାଧା ମାଇ ଗୋ ଚାନ୍ଦ ମୁହିଁ ଗୋ। କଥା ଗୁଟେ କହିଦେବ କାଁ ମତେ, କଥା ଗୁଟେ କହିଦେବ କାଁ ମତେ। ତ ବାବୁରେ, ସେ ପର୍ବତର ଦୀର୍ଘ କେତେ, ପ୍ରସ୍ଥ କେତେ? ବାସ୍, ବାସ୍, ବାସ୍। ସେ ପର୍ବତର ନାଁ କାଣା? ହଁ। ଆଗୋ ସେହି ସ୍ଥାନେ ରହିଅଛି ମାଇ ଗୋ କିସ ସରୋବର। ରହିଅଛି ପୁଷ୍ପ ଉଦ୍ୟାନ କେତେ ଯେ ପ୍ରକାର। ତ ବାବୁରେ, ସେ ଯେନ୍ ପର୍ବତରେ କେନ୍ କେନ୍ ସରୋବର ଅଛେ ଏବଂ ସେନେ ଯେନ୍ ପୁଷ୍ପମାନ ଯେନ୍ ଫୁଟିଛେ, ତ କେତେ ପ୍ରକାର ପୁଷ୍ପମାନ ଅଛେ ବା କେତେ ପ୍ରକାର ସେ ପୁଷ୍ପ ଉଦ୍ୟାନଟା ଅଛେ। क्या बात! ଆଗୋ ଏହି କଥା ମନ ମତେ କହ ଗୋ ଚଏଲି, ବୁଝାଇ କହିଲେ ମାଇ ଗୋ ପ୍ରତେ ମୁହିଁ ଗଲି। ଯଦି କଥା କହେବ ବେଲେ ଆମକେ ବିଶ୍ୱାସ ଲାଗ୍ବା, ନାଇଁ ହେଲେ ଆମର ମାଇ ନି ସେଇଟା ବି। ନନୀ, ଏ ବାବୁର କଥାକେ ଶୁନି ଆସ ରେ। ଆଗୋ ଫିରି ଯା, ଫିରି ଯା କାହ୍ନୁଆ ହେ ନଟବର। ହେ ଜଞ୍ଜାଲି ଆନିଲ ମୋରି ଜଞ୍ଜାଲ ନାଇଁ କର। ଆର୍ ଫିରି ଯା, ଫିରି ଯା କାହ୍ନୁଆ ହେ ନଟବର। ଜଞ୍ଜାଲି ଆନିଲ ମୋରି ଜଞ୍ଜାଲ ନାଇଁ କର। ଜାନି ଶୁନି କେନ୍ତା ମତେ କର ଆଦର। ହେ ତୋର ଲାଗି ମୁଇଁ ହେମି ବଦନାମ, ଏ ମୋର୍ ଶ୍ୟାମ ନାଗର। ତୋର ଲାଗି ମୁଇଁ ହେମି ବଦନାମ, ଏ ମୋର୍ ଶ୍ୟାମ ନାଗର। ବାବୁ ଗୋ, ବୁଝାଇ କହୁଛେ ମାନେ ହେବ ମୋର୍ ଭଣଜା। ଅବୁଝା ନାଇଁ ହୁଅ କାହ୍ନୁ, କଥା ମୋର୍ ମାନି ଯା। ଓ, ବୁଝାଇ କହୁଛେ ମାନେ ହେବ ମୋର୍ ଭଣଜା। ଅବୁଝା ନାଇଁ ହୁଅ କାହ୍ନୁ, କଥା ମୋର୍ ମାନି ଯା। ଏ ଫିରି ଯ, ଫିରି ଯ କାହ୍ନୁ ହେ ଶ୍ୟାମ ନାଗର। ଆର୍ ପତି ମୋର ଆସୁଥିବେ ଲାଗୁଛେ ମା ଡର। ଏ ଫିରି ଯ, ଫିରି ଯ କାହ୍ନୁ ହେ ଶ୍ୟାମ ନାଗର। ପତି ମୋର ଆସୁଥିବେ ଲାଗୁଛେ ମା ଡର। ରାଧା କୃଷ୍ଣ ପଦେ ବ୍ରଜ କରେ ଜୁହାର। ହେ ତୋର ଲାଗି ମୁଇଁ ହେମି ବଦନାମ, ଏ ମୋର୍ ଶ୍ୟାମ ନାଗର। ତୋର ଲାଗି ମୁଇଁ, ତୋର ଲାଗି ମୁଇଁ ହେମି ବଦନାମ, ଏ ମୋର୍ ଶ୍ୟାମ ନାଗର, ଏ ମୋର୍ ଶ୍ୟାମ ନାଗର। ଆଗୋ ଶତଶୃଙ୍ଗ ଗିରି ଶିଖେ ଦେଖ ରାସ ମଣ୍ଡଳୀ। ଆଗୋ କେତେ ଦୀର୍ଘ କେତେ ପ୍ରସ୍ଥ ତମେ ଶୁଣ ବନମାଳୀ। ଆଗୋ ଶତଶୃଙ୍ଗ ଗିରି ଶିଖେ ଦେଖ ରାସ ମଣ୍ଡଳୀ। ଆର୍ କେତେ ଦୀର୍ଘ କେତେ ପ୍ରସ୍ଥ ତମେ ଶୁଣ ବନମାଳୀ। ବାବୁ ଗୋ, ଆଗୋ ଉଚ୍ଚତାର ରହିଅଛି, ଦେଖ କୋଟିଏ ଯୋଜନ। ଆର୍ ଦୀର୍ଘତାର ରହିଅଛି ମା ତହୁଁ 10 ଯୋଜନ। ମାମୁଁ ଗୋ, ସେହି ଶତଶୃଙ୍ଗ ଗିରି ଶିଖରେ ରାଧାକୃଷ୍ଣଙ୍କ ରାସମଣ୍ଡଳୀ ହୋଇଥିଲା। କୋଟିଏ ଯୋଜନ ତାର ଉଚ୍ଚତା ଥିଲା। ଗୋଲେ ତାର ତହୁଁ ଆର୍ 10 ଯୋଜନ ଥିଲା ପିଲା। ଆଗୋ ସେ ରାସମଣ୍ଡଳୀ ଅଟେ, ଦେଖ ବର୍ତ୍ତୁଳ ଆକାର। ଆର୍ ତାର ନିକଟେ ରହିଅଛି ମା କ୍ରୀଡ଼ା ସରୋବର। ଆଗୋ ମାମୁଁ, ସେ ରାସମଣ୍ଡଳୀ ଅଟେ ବର୍ତ୍ତୁଳ ଆକାର। ହଁ, ହଁ। ବର୍ତ୍ତୁଳ ବୋଇଲେ ଗୋଲା ହେଇକରି ଖୋଲା ଭଳିଆ ଓସାର ଥିଲା ପିଲା। ବେଶ, ବେଶ। ରାସମଣ୍ଡଳୀ ଅଟେ ବର୍ତ୍ତୁଳ ଆକାର। ଆଚ୍ଛା। ତାର ନିକଟରେ ଥିଲା ଗୋଟେ କ୍ରୀଡ଼ା ବୋଇଲେ ସରୋବର ଥିଲା। ବାସ୍, ବାସ୍। ଆଗୋ ସେ ତ ରକ୍ତ ପଦ୍ମ ପୁଷ୍ପ ଦେଖ ତହିଁ ଫୁଟିଅଛି। ଆର୍ ସେ ତ ରକ୍ତ ପଦ୍ମ ପୁଷ୍ପ ତହିଁ ଫୁଟିଅଛେ। ଆର୍ ଶୋଭାବିତ ଦିଶୁଅଛି ଗୋ ଆହେ ଶ୍ରୀପତି। ସେହି କ୍ରୀଡ଼ା ବୋଲିକି ଯେନ୍ ସରୋବର ଥିଲା, ଶ୍ଵେତ ରକ୍ତ ପଦ୍ମ ପୁଷ୍ପ ତହିଁରେ ଫୁଟିଥିଲା ଗୋ ମାମୁଁ ଗୋ। ଆଗୋ 4 କୋଟି ରହିଅଛି ଆର୍ କୁସୁମ ଉଦ୍ୟାନ। ଆର୍ ଶୋଭାବିତ ଦିଶୁଅଛି ଗୋ କୁଞ୍ଜଲତାମାନ। ଆଗୋ ବ୍ରହ୍ମବୈବର୍ତ୍ତ ପୁରାଣ ତମେ ଦେଖ ହେ ମୋହନ। ଅଛି। ଆର୍ କ୍ଷେତ୍ର ମୋହନ ଲେଖିଛି ସନ୍ତୋଷ ରଚନା। ଡାକନ୍ତି ବ୍ରଜ ବାଳକେ ବଛା ନେବୁ ପରା ରେ ମୁରଲୀ ଧରା, ମୁରଲୀ ଧରା। ଡାକନ୍ତି ବ୍ରଜ ବାଳକେ ବଛା ନେବୁ ପରା ରେ ମୁରଲୀ ଧରା, ମୁରଲୀ ଧରା। ଓ ଡାକନ୍ତି ବ୍ରଜ ହରି ବୋଲ ରାଧେ ରାଧେ। ବଛା ନେବୁ ପରା ରେ। प्रेम से राधे। ଧରା, ମୁରଲୀ ଧରା। ଡାକନ୍ତି ବ୍ରଜ ବାଳକେ ବଛା ନେବୁ ପରା ରେ ମୁରଲୀ ଧରା, ମୁରଲୀ ଧରା। ଉଠ ଉଠ ବେଣୁଧର। ବୋଲେ ହରି ବୋଲେ ରାଧେ ରାଧେ। ଉଠ ଉଠ ବେଣୁଧର, ବେଳ ହେଲାଣି ଉଚୁର। ଉଠ ଉଠ ବେଣୁଧର, ବେଳ ହେଲାଣି ଉଚୁର। ଉଠ ଉଠ ବେଣୁଧର, ବେଳ ହେଲାଣି। ବ୍ରଜ ବାଲକେ, ବଛା ନେବୁ ପରାରେ। ମୁରଲୀ ଧରା, ମୁରଲୀ ଧରା। ପୂର୍ବ ଦିଗେ ଦିନ ମଣି। ବୋଲ ହରି ବୋଲ, ରାଧେ, ରାଧେ, ରାଧେ। ପୂର୍ବ ଦିଗେ ଦିନ ମଣି, ଦେଖ ଉଦୟ ହେଲେଣି। ପୂର୍ବ ଦିଗେ ଦିନ ମଣି, ଦେଖ ଉଦୟ ହେଲେଣି। ପୂର୍ବ ଦିଗେ ଦିନ ମଣି, ଦେଖ ଉଦୟ ହେଲେଣି। ଗାଈ ଧନ୍ତି ଗୋପାଳେ। ପ୍ରେମ ସେ ରାଧେ। ଧରାରେ, ମୁରଲୀ ଧରା, ମୁରଲୀ ଧରା। ଡାକନ୍ତି ବ୍ରଜ ବାଲକେ, ବଛା ନେବୁ ପରାରେ, ମୁରଲୀ ଧରା।